ପଡ଼ିଥିବା ସମସ୍ତ ଚାଷୀଙ୍କର ଧାନ ଘିନ, ଆମର ଦାବି। ଆମର ଦାବି, ଆମର ଦାବି। ଆନ୍ଦୋଳନରୁ ବାଦ ପଡ଼ିଥିବା ସମସ୍ତ ଚାଷୀଙ୍କର ଧାନ ଘିନ, ଆମର ଦାବି। ଆମର ଦାବି, ଆମର ଦାବି। ଧାନ ଘିନ, ଆମର ଦାବି। ଆମର ଦାବି, ଆମର ଦାବି। ଧାନ ଘିନ, ଆମର ଦାବି। ଆମର ଦାବି, ଆମର ଦାବି। ନ୍ୟାଯ୍ୟ ଦାବି ସରକାର ତୁମେ ମାନି ନିଅ, ମାନି ନିଅ, ମାନି ନିଅ। ମାନିବ, ରାସ୍ତାଘାଟରେ ଲଢ଼େଇ ହେବ। ଲଢ଼େଇ ହେବ, ଲଢ଼େଇ ହେବ। ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଏକତା ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଦେହେରିପାଲି ମୋର୍ ଗାଁ ଏ, ସହରାଟିଆ ମାର୍କେଟ। ମୋର୍ ଟୋକନ୍ ନୁହେଁ ଆସେ, ତାହେଲେ ଏତ୍କି ଦିନ ଯାକ ଧାନ ବି ନୁହେଁ ବିକେ। ବଏଲେ ମୋର୍ ଚଲବାର୍ ବହୁତ ଅସୁବିଧା ହଉଛେ ଘରେ ଆଜ୍ଞା। ବଏଲେ କେନ୍ତେ ମୁଇଁ ଚଲମି ଧାନ ନାଇଁ ବିକଲେ? ଧାନ ଆମର୍ ମୁଖ୍ୟ ଉପାଧି ଏ। ଧାନ ବିକିକରି ଆମେ କୁଟୁମ୍ବ ପରିଚାଳନା କରୁଥିଲୁ ଆଜ୍ଞା। ଧାନ ନାଇଁ ବିକଲେ ଆମେ ବହୁତ ଅସୁବିଧାରେ ପରିବାର ଚଲୁଛୁଁ। ଆଉର୍ ସେଥିର୍ଲାଗି ଆସିକି ଅସୁବିଧା ହଉଛେ ଧାନ ନାଇଁ ବିକଲେ? ଧାନ ସାର୍ ଫାର୍ ଘିନି ନାଇଁ ପାରବାର୍। ତାରପରେ ପରିବାର ଚଲି ନାଇଁ ପାରବାର୍। ବଏଲେ କେନ୍ତା କିସମେ ଆମେ ଧାନ ବିକଲେ ପରିବାର ଭଲସେ ଚଲମୁ ବୋଲିକିରି କଲେକ୍ଟର ଅଫିସକେ ଏଟା ଦାବି କରି ଆଇଛୁଁ, ଆର୍ ଧାନ ଧରିକିରି ଆଇଛୁଁ। ମୁଇଁ ସାଇକେଲ ନ ଧାନ ପାକଟେ ଲଦିକିରି ଆନିଛେଁ ଆଜ୍ଞା। ଧାନକେ କାଁ କରବ ଏନ୍ତି? ଧାନକେ ଆନିଛୁଁ, କଲେକ୍ଟର ସେ ଜାଣ କରବେ କରବେ, ଟୋକନ ନା ଆସଲା, ଧାନ ବିକି ନା ପାରଲୁ। ବଏଲେ 50 ଥର ଆସିଛୁଁ କଲେକ୍ଟର ଅଫିସକେ, ଆମର୍ ଦାବି କେନ୍ସି ହିସାବେ ସେ ନା ଶୁନଲେ। ବଏଲେ ଲାଷ୍ଟ ସମୟକେ ଇଟା ଧାନ ଧରିକିରି କଲେକ୍ଟର ଅଫିସକେ ଆମେ ଆସିଛୁଁ ଆଜ୍ଞା। ସେ ଧାନ ଅପନେ ଜାଣ କରିପାରନ୍, ତାହାକୁ ସେଟା ଆନି ନେଇଛୁଁ। ଧାନ ଯଦି ନାଇଁ ବିକି ପାରଲେ ଆମେ କେନ୍ତେ କୁଟୁମ୍ ବାଟୁମ୍ ଚଲମୁ ଆଜ୍ଞା? ସେଥିର୍ଲାଗି କଲେକ୍ଟରକେ ଆମେ ଦାବି କରି ଆଇଛୁଁ।